Hello friends. Hello friends. ଜୁହାର। ଜୁହାର। ଜୟ ମା ସମଲେଇ। କେନ୍ତା ଅଛନ୍ ଫ୍ରେଣ୍ଡସ୍? କେନ୍ତା ଅଛନ୍? I Hope କି ସମସ୍ତେ ବହୁତ ଭଲ୍ ହେଇକି ଥିବେ, ଖୁସିନେ ଥିବେ। ଆମେ ବି ଭଲ୍ ଅଛୁ, ଖୁସିନେ ଅଛୁ। ତ ଫ୍ରେଣ୍ଡସ୍, ଆଉ ଇଟା କିନି ଦେଖୁନ୍, ଆମେ ବାହାରି ଗଲୁନ ଦୁଇ ମା ପୁଅ, ଆଉ ଇଟା ଟିକେ ଯିମୁ ଆମେ ଡୁମରିପାଲି, ତ ସେଥିର୍ଲାଗି ଇଟା ବାହାରି ପଡଲୁନ। ଆଉ ଆଜିକା କିନି ଘରେ ମୁଇଁ ରନ୍ଧାବଢ଼ା ନାଇଁ କରିନ, ଭାବଲୁ କି ଟିକେ ବାହାରକେ ଯାଇକରି ଖାନା ପିନା କରି ଆଏମୁ, ଭଲ୍ ଲାଗ୍ବା, ବୁଲି କିନ୍ଦି କରି ଆଏମୁ ବୋଲିକରି। ଆଉ ବେଶୀ ତ ଦୂରକେ ଯାଇ ନାଇଁ ହୁଏ, ଡୁମରିପାଲିନୁ ହିଁ ପଲେଇ ଆଏମୁ ଆମେ। ଆଉ ଭିଡିଓଟା ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ। ଆଉ ବେଟା, ଏଟା କାଣା କରୁଛ? ତ ଆଜିକା କିଛି ନା ରାନ୍ଧିନ ମୁଇଁ ଘରେ, ବାବୁ ଲାଗି ଖାଲି ରାନ୍ଧି ବାଢ଼ି ଦେଇଛେଁ, ତାକେ ଖୁଏଇ ବି ଦେଲିନ। ଆଉ ଛୁଆ ଲୋକେ କେନୁ ବାହାରେ ଖୁଆମୁ ବୋଲିକରି ଅଟକେଇଥିବ ଏତିକି ବେଲ୍, ତ ତାକେ କିନି ମୁଇଁ ଏନ୍ତା 11 ବଜେ ଆଡ଼େ ଖୁଏଇ ଦେସି ସବୁଦିନ। ତ ତାର୍ ଲାଗି ଭାତ, ଦାଏଲ୍ ଆଉ ଆଲୁ ଭଜା ଟିକେ କରିଦେଇଥିଲି। ଆଉ ସେ ଖାଇସାରିଲାନ, ତାକେ ଖୁଏଇ ଦେଲିନ। ଆଉ ଏଇଟା ଆମେ ଦୁଇ ମା ପୁଅ ରେଡି ହେଇଗଲୁନ। ସାଇର ବାପା ଆସିଲେ ଯିମୁ। ଆଉ କେତେ ଦୁଷ୍ଟ ହଉଛି ଦେଖୁନ୍, ଖଟୁ କିନି ଇନୁ ଏନ୍ ତଲକେ ଡେଗୁଛି ଖଟକି। ଗ ବାବୁ କହିବି। ତ ଯିମୁ, ଟିକେ ଖାଇ ପିଇ କରି ଆଏମୁ। ଆଉ ଯେ ଶାଢ଼ୀ ଗୁଟେ ବି ମତେ ଆନବାର ଅଛି, ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଆଉ ଆପଣମାନେ ଜାନବେ କେନ୍ଥିଲାଗି ଶାଢ଼ୀ ଆନମି, କାଣା କେନ୍ତା ଯେ ଆପଣମାନଙ୍କର ସାଙ୍ଗେ ଜରୁର ଭିଡିଓ ସେୟାର କରମି। ଆଉ ଶାଢ଼ୀଟେ ଆନମି ବେଲେ କାଣା କି ମଗଶିର ମାସ ଆଏଲାନ, ତ ମଗଶିର ମାସ ଲାଗି ଶାଢ଼ୀ ଗୁଟେ ଆନମି ବୋଲଛେ, ଯେନ୍ ହ୍ୱାଇଟ୍ କଲର୍ ଆଉ ରେଡ୍ କଲର୍ ଫୁଲ୍ ମାନେ ପଡ଼ିଥିସି। ତ ସେନ୍ତା ଶାଢ଼ୀ ଗୁଟେ ଆନମି ଏଟା ବୋଇଲି ସାଇର ବାପାକେ। ତ ହଁ ବୋଇଲି। ନା, ହଁ। ତ ହଁ ବୋଇଲି, ତ ଏଇଟା ବାହାରଲୁ ନା ଯିମୁ। ଆଉ ଏଇଟା ତ ଏଦେ ଫେର୍ ମଗଶିର ମାସ ପଲେଇ ଆଏଲା। ବହୁତ ଭଲ୍ ଲାଗ୍ସି ମଗଶିର ମାସ ଆଏଲେ ଗୁରୁବାର କରବାର୍ ଲାଗି। ତ ଫେର୍ ସଫା ସୁତର କର, ଫେର୍ କାମରେ ଲାଗି ପଡ଼ କାଲିଠୁ ଫେରି। ତ ଫ୍ରେଣ୍ଡସ୍, ପ୍ଲିଜ୍ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ବିଲକୁଲ ବି ସ୍କିପ୍ ନାଇଁ କରବେ। ଚାଲୁନ୍ ଯିମା ଡୁମରିପାଲି। ତ ଫ୍ରେଣ୍ଡସ୍ ଦେଖୁନ୍, ଆଉ ଆପଣମାନେ ତ ଦେଖୁଥିବେ ଭିଉଟା କେତେ ସୁନ୍ଦର ଲାଗୁଛି ଯେ। ଦେଖୁନ୍, ଦୁହି ଆଡ଼େ ଗଛ୍ ମାନେ ଅଛି, ଏତେ ସୁନ୍ଦର ଲାଗ୍ସି ଇ ଜାଗାଟା, ମତେ ନାଇଁ କହନ। ଆଉ ଦେଖୁନ୍, ଆମେ ଫାଇନାଲି ପହଞ୍ଚି ଆସିଲୁ ଡୁମରିପାଲି। ଆଉ ଏଟା ଜୟ ଜଗଦୀଶ ଟେକ୍ସଟାଇଲ୍ ଦୁକାନକେ ପଲେଇ ଆସିଲୁ। ଆଉ ଆପଣମାନଙ୍କୁ ତ ଦେଖେଇଛେଁ ବହୁତ ଥର। ଆଉ ଦେଖୁନ୍, ଏଟା କିନି ଶାଢ଼ୀ ଗୁଟେ ମୁଇଁ ନେମି, ଆପଣମାନଙ୍କୁ ତ ମୁଇଁ କହିଲି ନ। ତ ଇନୁ କିନି ଦେଖୁନ୍, ଯେନ୍ ହ୍ୱାଇଟ୍ କଲର୍ର ଦିଶୁଛେ ଇଟା, ତ ଏନ୍ତାଟା ଗୁଟେ ନେମି। ତ ଇଟା କିନି ଟିକେ କମ୍ ରେଟ୍ର ଥିଲା, ଟିକେ ହାଲକା ଥିଲା ଇ ଶାଢ଼ୀଟା। ଇଟା ଇଥର ରେଟ୍ ନାଇଁ ପଚରେ, ବାକି ହେନ୍ତା ଥିବା 400, 350 କି 380 ଏନ୍ତା ତକର୍। ବେଲେ ମୁଇଁ ଭାବଲି କି ଟିକେ ଭଲ୍ଟା ନେଇଯିମି ଯେ ସବୁ ଥର ଯେନ୍ତା ପିନ୍ଧି ପାରମି। ଆଉ ଇଟା କାଣା ଥର୍ ଥର୍ କରି ଘିନବ ଗୁଟେ ଶାଢ଼ୀ, ତ କେତେ ବରସ୍ ବି ପଲେଇ ଯିବା, ଖାଲି ଗୁରୁବାର ଦିନ ହିଁ ପିନ୍ଧବାର୍କେ ପଡ଼ବା, ଆଉ ବାକି ଦିନ ତ ଥୁଇଦେମି ଫେରି। ତ ସେଥିର୍ଲାଗି ଟିକେ ଭଲ୍ଟା ନେଇଯାଇଥିସି ଯେ ଯେନ୍ତା କି ବହୁତ ଦିନ ପଲେଇ ଯିବା ବୋଲିକରି। ତ ଦେଖୁନ୍, ଇ ଶାଢ଼ୀଟା ମୁଇଁ ବାରଲି, ସାଇର ବାପାକେ ବି ଇଟା ଚଏସ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗୁଛେ ଫ୍ରେଣ୍ଡସ୍, ପ୍ଲିଜ୍ କମେଣ୍ଟରେ ବତାବେ। ଆମକୁ ଏଟା ଭଲ୍ ଲାଗଲା ତ ଏଟା ନେଇଗଲୁ ଆମେ। ଆଉ ଇନୁ ଦେଖୁନ୍ ଫ୍ରେଣ୍ଡସ୍, ମୋର୍ ଲାଗି ଜ୍ୟାକେଟ୍ ଗୁଟେ ଇଟା ଦେଖୁଥିଲୁ। ବାକି କିନି ସବୁ ଭଲ୍ ଲାଗୁଥିଲା, କଲର୍ ମାନେ ବି ବହୁତ ବଢ଼ିଆ ବଢ଼ିଆଟା ଥିଲା। ଦେଖୁନ୍ ଆପଣମାନେ ବି। ବାକି କାଁ କର୍ମା କହ, ମତେ କିନି ଲାଗଲା ହିଁ ନାଇଁ। ମାନେ ସବୁ କିନି ଟିକେ ଛୋଟ୍ ପଡ଼ଲା ମତେ, ଯେନ୍ ମାନେ ସାଇଜଟା ଥିଲା କିନି ସେଟା ଟିକେ ମତେ ଛୋଟ୍ ପଡ଼ଲା। ଆଉ ଯେନ୍ଟା ବି ହଉଥିଲା ପୁରା ତାର୍ ମାନେ କିନି ମାନେ ଟିକେ ଟାଇଟ୍ ହେଇକରି ହଉଥିଲା। ତ ଏନ୍ତାଟା ଗୁଟେ ଘିନବ ଯେ ଯେନ୍ତା କି ଆରେ ବର୍ଷ ବି ପିନ୍ଧି ହଉଥିବା। ମୁଇଁ ତ ଏନ୍ତା ଭାବସିଁ। ଦେଖ, ଇଟା କିନି ଗୁଟେକେ ପୁରା 2000, 1900, 2100, 2200 ଏନ୍ତା ପୁରା ଥିଲା। ତ ଘିନବ ତ ସେ ସେତ୍କି ପୁରା ଛୋଟ୍ଟା ଗୁଟେ ଘିନବ ବେଲେ ହେ 2 ମାସ୍ ନ ପିନ୍ଧବ, ଫେର୍ ଫିକିଦେବ ବେଲେ କେଁ ଲାଭ? ମୁଇଁ ତ ଏନ୍ତା ଭାବସିଁ। ଆଉ ଆରେ ବର୍ଷ ବି ଯେନ୍ତା ପିନ୍ଧି ହେବା, ହେନ୍ତାଟା ଗୁଟେ ନେଇଯିମି ବୋଲି ଭାବସିଁ। ଆର୍ ଟିକେ କିନି ପୁରା କଟେକଡ଼ ହଉଥିଲା ବେଲେ ହେନ୍ତାଟା ହେଲେ କାଣା କି ଆନବ, ପୁରା ଟାଇଟ୍ ଫିଟିଂ ହେଇକରି ହଉଥିଲା। ତ ଟିକେ ଢିଲାଟା ଗୁଟେ ଚାହୁଁଥିଲି, ବାକି ନାଇଁ ଥିଲା, ସେନୁ ସରିଯାଇଥିଲା। ତ ମଗେଇଛୁଁ ବୋଲିକରି କହୁଥିଲେ, ଫେର୍ ଗୁଟେ କେବେ ଗଲେ ଆନି ପକାମୁ, ଆଉ କାଁ କରବ କହ। ଆଉ ଫ୍ରେଣ୍ଡସ୍ ଦେଖୁନ୍, ତାରପରେ ଘିନା ବିକିନା ଆମର୍ ସରଲା। ତାରପରେ ଆସିଗଲୁ ହୋଟେଲ ଅନ୍ନପୂର୍ଣ୍ଣାକେ। ତ ପ୍ରାୟ କିନି ଆମେ ଇନକେ ହିଁ ଆଏସୁଁ। ଆଉ ଆଉ ବି ହୋଟେଲ୍ ମାନେ ଅଛେ, ବାକି ଅନ୍ନପୂର୍ଣ୍ଣା ହୋଟେଲଟା କିନି ପୁରା ରେଷ୍ଟୁରାଣ୍ଟ ବାଗିର୍। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଦେଖୁନ୍, ବହୁତ ବଢ଼ିଆ ମାନେ ବସା ଉଠାର ସୁବିଧା ସବୁ ବହୁତ ଭଲ୍ ଲାଗ୍ସି ବି। ତ ସେଥିର୍ଲାଗି ଆମେ ଇନକେ ହିଁ ଆଏସୁଁ ଆଉ ବହୁତ ମାନେ ଭଲ୍ ବି ଲାଗ୍ସି ସବୁ ଆଇଟମ୍ ମାନେ ବି। ତ ଯାହା ବି ତମେ ମଗେଇ କରି ଖାଇବ କିନି, ସବୁ ଯାହା ବି ଯେତେ ଥର ବି ଆମେ ଖାଇଲୁନ, ତ ପ୍ରାୟ ଜିନିଷ୍ ବହୁତ ଟେଷ୍ଟି ହିଁ ଥିସି। ତ ଦେଖୁନ୍, ଇଟା ସାଇବଟା କିନି ଯେନ୍ ଟିକେ ଆଚାର୍ ଆଉ ପିଆଜ୍ ପୁଚି ନାଇଁ ଦେଇଥିସନ୍ କେଁ, ସେଟାକେ ଟିକେ ଆଚାର୍‌କେ ଟିକେ ଟିକେ କରି ଚାଟୁଛେ, ହସି ମରବ ଛୁଆମାନଙ୍କର୍ନୁ। ଆଉ ଏଇଟା ଦେଖୁନ୍, ପାପଡ଼ ଆମର ଆସିଗଲା। ଆଉ ତାରପରେ ଏଇଟା ଆମେ ଖାଇ ପକଉଛୁଁ। ସାଇବଟା ବି ପାପଡ଼ ଟିକେ ଟିକେ ଖାଇବା, ପାପଡ଼ ବି ସେ ଖାଏସି। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ଆସିଗଲା ଯାହା ବି ଆମେ ଅର୍ଡ଼ର କରିଥିଲୁ। ତ ଏଇଟା ଦେଖୁନ୍, ଭେଜ୍ ବିରିୟାନୀ, ଏଗ୍ କରି, ମଟନ୍ କରି, ଆଉ ଏଇଟା ଅଛି ରାଇତା। ତ ଏଇଟା ଥିଲା ଆମର୍ ଖାନାରେ। ଆଉ ଦେଖୁନ୍, ସାଇର୍ ବାପା କିନି ଖାଇସାଇଲେ, ତାରପରେ ମୁଇଁ ଖାଉଛେଁ। ଆଉ ବାବୁକେ ବି ଧରବାର୍‌କେ ପଡ଼୍ସି, ତ ସେଥିର୍ଲାଗି କିନି ମୁଇଁ ଧରିଥିଲି, ଆଉ ତାକୁ ଖାଇଦିଅ ବୋଇଲି, ସେ ଖାଇସାଇଲେ, ତାରପରେ ମୁଇଁ ଖାଉଛେଁ। ତ ଖାଇସାଇଲି, ଆଉ ଏଇଟା କିନି ଟିକେ କୋଲ୍ଡ ଡ୍ରିଙ୍କସ୍ ପିଇ ପକାଲି। ତାରପରେ ଏଇଟା ଦେଖୁନ୍, ଫେର୍ ଗୁପଚୁପ୍ ଠେଲା ନିକେ ପଲେଇ ଆଇଲୁ। ଆଉ ଗୁପଚୁପ୍ କିନି ଖାଇବାର୍ ଲାଗି ପେଟେ ଜାଗା ହିଁ ନାଇଁ ଥାଇ ମୋର୍, ବାକି ଫେର୍ ବି କାଁ କରବ, ଟିକେ ଖାଇଦେସି ବୋଲିକରି ଭାବଲି ଆଉ। ସୋ ଫ୍ରେଣ୍ଡସ୍, ଫାଇନାଲି ଆମେ ଘରକେ ପଲେଇ ଆସ୍ଲୁନ। ଆଉ ତ ଆପଣମାନଙ୍କୁ ମୁଇଁ ଶାଢ଼ୀ ଦେଖେଇ ନଉଛେଁ, କେନ୍ତା ଶାଢ଼ୀ ଆନିଛେଁ ଯେ। ଫ୍ରେଣ୍ଡସ୍, ଇଟା ମୁଇଁ ଆନିଛେଁ ଶାଢ଼ୀ, ପୁରା ତ ଫାଡ଼ି ନା ହୁଏନ ଇହାଚିନି। ଦେଖୁନ୍, ତାର କ୍ୟାଟଲଗ୍‌ଟା ଆପଣମାନଙ୍କୁ ଦେଖେଇ ଦଉଛେଁ, ଏନ୍ତା ଅଛେ ଶାଢ଼ୀଟା। ତ ଭଲ୍ ଲାଗଲା ଦୁଇ ଜଣକୁ, ତ ଆନି ପକାଲି ଇଟା ମୁଇଁ। ଆଉ ଏଥିର ରେଟ୍ ବି ଦେଖୁନ୍, 580 ଅଛି, ବିଲକୁଲ ବି ରେଟ୍ ନାଇଁ କଟି, ପୁରା ପିଓର କଟନ୍ ଶାଢ଼ୀ। ତ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ ଶାଢ଼ୀ, ଆପଣମାନଙ୍କୁ କେନ୍ତା ଲାଗଲା ଜରୁର କମେଣ୍ଟରେ ବତାବେ। ଆଉ ଜ୍ୟାକେଟ୍ ଗୁଟେ ବି ଆନମି ବୋଲୁଥିଲି, ବାକି ମୋର୍ ସାଇଜ୍‌ର ନାଇଁ ମିଲଲା, ତ ସେଥିଲାଗି ନାଇଁ ଆନଲି, ଅଲଗା କେବେ ଗଲେ ଆନି ପକାମି। ସୋ ଫ୍ରେଣ୍ଡସ୍, ଆଉ ଆଜିର ଭିଡ଼ିଓଟା ଏଇଟା ଥିଲା, ଆପଣମାନଙ୍କୁ କେନ୍ତା ଲାଗଲା ଜରୁର କମେଣ୍ଟରେ ବତାବେ। ସୋ ଫ୍ରେଣ୍ଡସ୍, ରହୁଛେଁ, ଟାଟା, ଲଭ୍ you all, take care. ଫିର୍ ମିଲମା ଗୁଟେ ନ୍ୟୁ ଆଉ ଫ୍ରେଶ୍ ଫ୍ରେଶ୍ ଭ୍ଲଗ୍ ଥି।